ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ ନ। ଇ ଭିଡିଓଟା ହଉଥିଲା ଶନିବାର ଦିନର ଭିଡିଓ, ଯେନ୍ଟା କି ମୁଇଁ କିନି ସକାଳୁ ସକାଳୁ ଉଠି ଗଧା ପଧା ସାରିକରି ଆରାମସେ ମସ୍ତ ଇଟା ପୁରା ବାଇଗନ୍ ପୋଡ଼ା ଟିକେ ବନଉଥିଲି। ବାଇଗନ୍ ପୋଡ଼ା କିନି ମତେ ବହୁତ ଭଲ୍ ଲାଗ୍ସି, ପୁରା ମୋର୍ ଫେଭରେଟ୍ ବେଲେ ଚଲେ କହୁନ୍ ତ। ହେନ୍ତା ନ, କେଁଜେ କିନି ବାଇଗନ୍ ପୋଡ଼ା ଟିକେ କରିଦେଲେ ମତେ ଆଉ କିଛି ତୁନ୍ ନାଇଁ ଲାଗେ, ମତେ ହେତେ ଭଲ୍ ଲାଗ୍ସି ତାମାନେ ବାଇଗନ୍ ପୋଡ଼ା ଛୋଟ୍ ଦିନୁ ଇହାଦେ ବୋଲି ନା ସେ। ବାକି କିନି ଦେଖୁନ୍, ଏଟା ହେଇଯାଏସି ମୋର୍। ବରି ଟିକେ ଲଗାବା ଥିସି, ଖାଲି ଭୁଲି ଯାଏସି। ବରି ଟିକେ ଭାଜି କରି କିନି ଇନୁ ଦେଲେ ଆଉ ଭଲ୍ ଲାଗ୍ସି, ଟେଷ୍ଟଟା ଦୁଇ ଗୁଣା ହେଇଯାଏସି କହୁନ୍ ତ। ଦେଖୁନ୍, ଆଉ କିଛି ରେସିପି ନା ଦେଖେଇନ, କେଁଜେ ଜହ କିଛି ନା କରି, ଦାଏଲ୍, ବାଇଗନ୍ ଭଜା, ବାଇଗନ୍ ପୋଡ଼ା, ଆଲୁ ଭଜା, ତରକାରୀ ଆଉ ଭେଣ୍ଡି କରି ସନ୍ତୁଳିଥିଲି। ହେନ୍ତା ନ କରିଥିଲି। ଇହାଦେ ତ ପଚକର୍ ଲାଗି କିଛି ନାଇଁ ଖାଏବାର୍ ନି ସମସ୍ତେ, ନାଇଁହେଲେ ଅଣ୍ଡା ଉଣ୍ଡି ଟିକେ ଭାଜିଥିତି। ବାକି ପଚକର୍ ଲାଗି ନାଇଁ ଖାଏବାର୍, ମାସେ ଯାକେ ତ ମାନି ନା ପାରୁଁ, ବେଲେ 5 ଦିନ୍ ତ ହେଲେ କମ୍ ସେ କମ୍ ମାନବାର୍ କଥା ଏ କି ନି କହୁନ୍? କେଁଜେ କି ଛୁଆମାନେ ନାଇଁ ଖାଏଲେ ନାଇଁ ଚଲନ୍, ବେଲେ ମାସଟେ କି ନାଇଁ ମାନି ହୁଏ। ଆଉ ତାଙ୍କର୍ ଲାଗି ଚାପି, ଘରର୍ ଲାଗି ଚାପି, ସବୁ ରାନ୍ଧି ନାଇଁ ହୁଏ, କାଁ କରବି? ଆପଣମାନେ କେନ୍ତା ଅଛନ୍ ଯେ ବତାବାର୍ କେ ନାଇଁ ଭୁଲବେ। ଆଉ ବହୁତ ଲୋକ୍ କମେଣ୍ଟ କରିଥିଲେ ହେନ୍ତା ନ, ହେନ୍ତା ନ ବୋଲିକିରି, ବାକି ମୋର୍ କହି ହେଇଯାଏସି ହେନ୍ତା ନ, କାଁ କର୍ମା କହୁନ୍? ଯାହାକେ ଭଲ୍ ଲାଗୁଛେ ଶୁନବେ, ନାଇଁ ଭଲ୍ ଲାଗେ କାଁ କର୍ମା, ସ୍କିପ୍ କରିଦେବେ। ଦେଖୁନ୍, କପଡ଼ା କୁପଡ଼ି ଶୁଖେଇ ଦେସି, ଖରା ଟିକେ ଟିକେ ଦେଖଉଥିସି, ବାହାରେ ଦେମି ବଲସି ବେଲେ କିନି ଖରା ନାଇଁ କରିଥାଏ ବିଲକୁଲ ବି, ଆଉ ଶୁଖେଇ ସାରସି କି ଖରା କରସି ବାହାରେ। ବାକି କାଁ କର୍ମା, ହେନ୍ତା ନ। ଆନ୍ ଭିତରେ ବି ଦେଲେ ବି ଚଲସି, ଖରା କରୁଥିବା କିନି ବାହାରେ, ଯେନୁ ବି ଦେଇଦିଅ ଶୁଖି ଯାଏସି, ମତେ ତ ହେନ୍ତା ଲାଗ୍ସି ନ ବୁଆ। ଆଉ ଏଟା ସନ୍ଧ୍ୟା ଟାଇମ୍ ହେଇଯାଇଥିସି ନ ଫିରି, ପାଖେ ଆମର୍ ନାନୀ ଘରେ ଗୋଟେ ଶନି ମେଳା ଘର ଡାକିଥିସନ୍ ବେଲେ କିନି ଲିଆକେ ଟିକେ ଏନ୍ତା ପାଗି କରି ଦେଇଦେସି, ହେନ୍ତା ଭୋଗ ଟିକେ ପଠେଇଦେସି, ଆଉ ମୁଇଁ ପଛେକା ଟିକେ ଯାଏସି ନ କହୁନ୍ ତ। କେଁଜେ କି ବାବୁକେ ଟିଉସନ ବଟା ପାର୍ଥିସି, ଇଆଡ଼୍ ସିଆଡ଼୍ କାମ୍ ମାନେ ବି ଥିସି, ବେଲେ ହେଥିଲାଗି ଭୋଗ ପୂଜା ଷ୍ଟାର୍ଟ ହେଲାନ ବସନ୍ ସେ ନାନୀ ଘରେ ବେଲେ କିନି, ପଠେଇଦେସି ଫଲମୂଲ ଇଆଡ଼୍ ସିଆଡ଼୍ କରି କରି ଦୀପ ଧୂପ ହେନ୍ତା କରି ପଠେଇଦେସି ନ। ଆମେ ପଛେକା ଯାଏସି ନ ଫେରି, ବାବୁକେ ଟିଉସନ ନେ ବଟାଲେ କାହିଁ ଯାଇପାରବେ। କହିବାରୁ ଖାଲି ଚିଡ଼ି ଚିଡ଼ି ହେଲା, ରାତ୍ର ଅର୍ଦ୍ଧେ କେଡ଼େ ଗଲା କେହି ନ ଜାଣିଲା। ବହୁ ବସ୍ତ୍ର ଅଳଙ୍କାର ନେଇଛି ଚୋରାଇ, ଖୋଜି ଖୋଜି ଥକି ପତ୍ତା ମିଳୁ ନାହିଁ। ଆଉ ଏଟା ପଛେକା ଯାଏସୁଁ ସମସ୍ତେ, ଠିକ୍ ଆଲତି ହଉଥିସି ଆଉ ଘାଏ ବସୁଁ ହେନ ଗୀତ ଶୁନସୁଁ, ତାପରେ ଇଆଡ଼େ ସିଆଡ଼େ ଛୁଆକର୍ ଲାଗି ତ କାଁ କରି ବସି ହଉଛେ, ଆଲତି ଟାଇମଟା ଟିକେ ରହେସୁଁ ହେନ୍ତା। ଆଉ ଏଟା କିନି 9, 9:30 ହେଇଯାଇଥିସି ନାନୀ ଘରର୍। ଆଉ ସମସ୍ତେ ଭୋଗର ବି ଆୟୋଜନ କରିଥିସନ୍ ନାନୀ ଘରେ ବେଲେ କିନି ସମସ୍ତେ ଭୋଗ ଖାଇକରି ଆଏସୁଁ। ଖାଇକରି ଆଏସୁଁ ବେଲେ ଆଉ କାଣା କରବ, ଶୁଇସୁଁ କଲେ କଲେ ଆସିକରି ନ। ଲେଟ୍ ବି ହେଇଯାଇଥିସି ନ କିନି। କାଁ କର୍ମା କହୁନ୍? ବାକି ଶନିବାର ଦିନ ଏନ୍ତା କାର୍ତ୍ତିକ ମାସର ବେଲେ ବଢିଆ ପୁରା ବହୁତ ଭଲ୍ ଲାଗଲା, ଶନି ମେଳା ଟିକେ ଯାଇ ପାରିଲୁ ଯେ। ଆଜିର ମୋର୍ ଛୋଟେ ବ୍ଲଗ ଯଦି ଭଲ୍ ଲାଗଲା କିନି ଲାଇକ୍ ଟେ କରିଦେବେ ଆଉ ସେୟାର ଟେ ବି କରିଦେବେ।